ଛାଡ଼, ଛାଡ଼। ମୋର୍ କଥା କହିଦେମି। ମା ଦଶଭୁଜା ଦୁର୍ଗା ଯାହାକେ ବି ଭଲ୍ ପାଉଥିବେ, ତାକର୍ ପ୍ରେମିକା ତାହାକୁ ମିଲି ଯାଉ। ବୋଲ ଆନନ୍ଦେ ଏକ ବାର। ହରି ବୋଲ। ଆଉ ଗୁଟେ ଆଜ୍ଞା ଆଇକରି 10 ଟଙ୍କା ଦେଇଥିଲେ। ହଁ। ସେ ଆଜ୍ଞା ଘର ତାକର୍ ଚଲା ବାଟରେ ପୁଷ୍ପ ବୃଷ୍ଟି ହୋ, ତାକର୍ ପରିବାରକେ ଏଇ ମା ଘଣ୍ଟେଶ୍ୱରୀ ତାକର୍ ଘଣ୍ଟ ଭଲିଆ ବୋଲି କରି ରଖିଥାଉନ୍। ବୋଲ ଆନନ୍ଦେ ଏକ ବାର। ହରି ବୋଲ। बोलो भाई प्रेम से। ରାଧେ ଶ୍ୟାମ। ଇ ମାମୁ, ଇ ଗୋପପୁରୁ ଆଇଛେ ମୋର୍ ନାହା ଦୁତିକା ଗୋ, ନାହା ଦୁତିକା। ଇ ଗୋପପୁରୁ ଆଇଛେ ମୋର୍ ନାହା ଦୁତିକା ଗୋ, ନାହା ଦୁତିକା। ଆର୍ ସୋରିଷ ଗନ୍ଧର୍ବ ପିତା ମୋର୍ ଜାନିତା ଗୋ, ମୋର୍ ଜାନିତା। ଗୋପପୁରୁ ଆଇଛେ ମୋର୍ ନାହା ଦୁତିକା ଗୋ, ନାହା ଦୁତିକା। ସୁରେଶ ଗନ୍ଧର୍ବ ପିତା ମୋର୍ ଜାନିଥା ଗୋ, ମୋର୍ ଜାନିଥା। ଆର୍ ବୁଲି ବୁଲି ଖୁଲି ଖୁଲି ଦହି ବେପାର କରୁଥିସି ମାମୁ ମୋର ଥରକେ ଥର, କରୁଥିସି ମାମୁ ମୋର୍ ଥରକେ ଥର। ଏ ମାମୁ ଢୁଲିଆ, ଆଜ୍ଞା ମାନେ କାଁ ବୋଲଛନ୍ ଜାନିଛ କାଁ? କାଁ ବୋଲୁଛନ୍? ଟିକେ ଚୈତ୍ର କରବ, ଟିକେ ସମ୍ବଲପୁରୀ କରବ, ଆର୍ ଟିକେ ଡାଲଖାଇ କରବ, ଆର୍ ଟିକେ ମାଏଲା ଜଡ଼ କରବ ବୋଲଛନ୍। ବେଲେ ମାମୁ ଢୁଲିଆ ଗୋ। ଆରେ ଉନ୍ଦୁ କୁଚୁ କେତେବେଲେ କର୍ମା? ଉନ୍ଦୁ କୁଚୁଡୁ ସକାଲ ପୁଆକେ କର୍ମା, ପାଣି ଆଇଲେ କର୍ମା। ଉନ୍ଦୁ କୁଚୁଡୁ। ମାମୁ ଢୁଲିଆ ଗୋ, ସେ ସେଇ ସତ୍ୟ ଯୁଗରେ, ହଁ। ସେ ସେଇ ସତ୍ୟ ଯୁଗରେ ଯେତେବେଲେ ସାଗରକେ ମନ୍ଥନ କଲେ, ହଁ। ସ୍ୱୟଂ ନାରାୟଣ ମାମୁ ଗୋ, ସେ ସାଗର ଜଳ ଭିତରୁ ମୁଇଁ ଜନ୍ମ ହେଇଛେଁ। ହଏ। ଆର୍ ମୋର୍ ନାଁ ହଉଛେ ସ୍ୱୟଂ ଦୂତୀ। ମାମୁ ଗୋ, ଆମେ ଅଷ୍ଟ ଦୂତୀ ଜନ୍ମ ହେଇଥିନୁ, ସେଥିର୍ ଭିତରୁ ମୁଇଁ ଜଣେ। ହଁ। ଆର୍ ସୁରେଶ ଗନ୍ଧର୍ବ ମୋର୍ ପିତା ମହା, ମୋର୍ ସୌଭାଗ୍ୟବତୀ। ହେଇଥିବା। ଇ ବସୁ ବିଦ୍ୟାଧର ବର ମାମୁ ଗୋ। ହଁ। ଆର୍ ଉଦ୍ଧବ କଲ୍ୟକାର ମୋର୍ ବେନିକୁ ମୋର। ହଁ। ଆର୍ ଗୋପପୁରେ ମୋର୍ ଘର। ହଁ। ଆର୍ ମତେ ତୁମେ ନେଇ ଛାଡ଼ବ ଖଣ୍ଡେ ଦୂର। ଯେ ନାଇଁ ଛାଡ଼ବାଟା ନାଇଁ ଛାଡ଼ମି ରେ ମା। ହୋଇ। ଯେ ନାଇଁ ଛାଡ଼ଲା ବେଲକେ। ହଁ। ହେ ବାଟା ଗା ଅଟକିବ। କାଁ କରି? ହେ ଅମରି ବୁଟା ଥି। ହଁ। ଝୁଲାଟେ ଦେଖିଛେ। ହଁ। ଗା ଛେଦାମି। ସତେ? ଓଏ। ତୁଇ ବଢ଼ିଆ ଛେଦଉଛୁ। ଏ ମା, ମଶାରୀ ଅଛେ କେନେ, ଗା ଧରି ଲାଗବ ବୋଲୁଛେ। ହେନ୍ତା କାଁ? ଓଏ। ହଇ ଗୋ, ଗୋପପୁରୁ ଆଇଛେ ମୋର୍ ନାହା ଦୁତିକା ଗୋ, ନାହା ଦୁତିକା। ସୁରେଶ ଗନ୍ଧର୍ବ ପିତା ମୋର୍ ଜାନିଥା ଗୋ, ମୋର୍ ଜାନିଥା। ବୁଲି ବୁଲି ଖୁଲି ଖୁଲି ଦହି ବେପାର। ଲଙ୍ଗର ଫଙ୍ଗର କଥା ମାମୁ ମୋର୍ ତ ସାର। ଲଙ୍ଗର ଫଙ୍ଗର କଥା ମାମୁ ମୋର୍ ତ ସାର। ଏ ମାମୁ, ଇ ଲନ୍ଦର ଫନ୍ଦର ବେଲେ କାଣା ଜାନିଛ କାଁ? ଯେନ୍ ପିଲା ଯେନ୍ ଟୁକେଲକେ ଭଲ୍ ପାଉଥିସି, ହଁ। ଯେନ୍ ପିଲା ଯେନ୍ ଟୁକେଲକେ ଭଲ୍ ପାଉଥିସି, ହଏ ଯେ। ମତେ କହେଲେ ମୁଇଁ ସେଟିଂ କରିଦେସି। ତମେ କରସ? ହଏ। ଏ ମା, ମୁଇଁ ବହୁତ ଅସୁବିଧାରେ ଅଛେଁ। ଏ ବା, କାଁ ହେଲୁ? ହଁ। 108କେ ଡାକମି କାଁ? ନାଇଁ, ନାଇଁ, ହେଟା ନାଇଁ କାମ ଦିଏ। ହଁ। ତୁଇ କୁଲର ଛିଟ ପଟ ଖାଲି ମୁଡ଼ା ମୁଡ଼ା ଛାଡ଼ ଛାଡ଼, ମୁଡ଼ା ମୁଡ଼ା ଲାଙ୍ଗ ଲାଙ୍ଗ, ମୁଡ଼ା। ସତେ କାଁ? ତେ ଗୁଟେ କାମଟେ କର। ହଁ। ସେଟିଂ ବେଟିଂ କରୁଛ ବୋଲେ। ହଁ। ଏ ମା, ଟୁକେଲ ନି ହେଲେ ନି ହଉ ପଛେ। ହଁ। ରାଣୀ ଛାରି ଗୁଟେ ସେଟିଂ କରିଦେ ଯେ କାମ ଘା ଚଲାମି। ସତେ କାଁ? ଏ ମା, କିଛି ନାଇଁ ହେଲେ ରାତିରେ ଅଧରାତି ଆସି ତେଲ ଟିକେ ଖାଲି ଦେବା, କିଛି ନାଇଁ। ହେନ୍ତା କାଁ? ହେଲା। ଆରେ ବୁଲି ବୁଲି ଖୁଲି ଖୁଲି ଦହି ବେପାର। ଆଲୋ ଫନ୍ଦର କବାର ବାବୁ ମୋର୍ ତ ସାର। ଆଲୋ ଫନ୍ଦର କବାର ବାବୁ ମୋର୍ ତ ସାର। ଆର୍ ଖୁଲା ଖୁଲି କହିଦେନି। ଆର୍ ଖୁଲା ଖୁଲି କହିଦେନି। ଆର୍ ଖୁଲା ଖୁଲି କହିଦେନି। ଇ ତୋର ମନେ ଥିଲେ ହେଲା ଗୋ। ଶୁଣ ଗୋ, ଶୁଣ ଗୋ, ଶୁଣ ଗୋ, ମୋ ଢୁଲିଆ ପିଲା। ଶୁଣ ଗୋ, ଶୁଣ ଗୋ, ହଇ ଗୋ, ମୋ ଢୁଲିଆ ପିଲା। ଶୁଣ ଗୋ, ଶୁଣ ଗୋ, ହଇ ଗୋ, ମୋ ଢୁଲିଆ ପିଲା। ନେଇ ଛାଡ଼ ଇହାଦେ। ହେରା କାଁ ବୋଲୁଛ? ହଏ। ତମକେ କେନ୍ତା ଲାଗୁଛେ? ଏ ବରସା ଦେଖିଆ। ମୋର୍ କଥା କହିଦେମି, ଏ ମାଗି। ମୋର୍ କଥାକେ କହିଦେମି, ମୋର୍ କଥାକେ କହିଦେମି। ମୁଇଁ କେନ୍ତା ରେ ବୋଲୁଛେ। ମତେ ଆଏଲା ବେଲୁ ଲାଇନ୍ ମାରୁଛେ, ମୁଇଁ ଜାନି ନି ପାରମା। ୱା, ପରଛା ଖିସଲେ ଦେଉଛେ ରେ। ମାମୁଁ ଢୁଲିଆ ଗୋ। ପଇସା ଦେଲେ ଭେଲ୍ ନାଇଁ ହେବା ବୋଲୁଛେ ରେ, ତାର୍ ଧରି ପକଉଛେ। ହେନ୍ତାଟା ହେ। ହେଟା କେତେବେଲେ ଜୁଗିଥିଲା ରେ ମା? ଏ ମାମୁଁ ଗୋ। ମୋର୍ କଥାକେ ନାଇଁ କହେବ, ଏ ପିଲା ହାତ ଧରିଥିଲା ବୋଲି। ଏ, ଧକ ଧକ ଯାଉଛେ ତମରଟା ତ। ଆନ, ଆନ, ଥୁକି ଦେମି ଟିକେ। ଧକ ଧକ ଛାଡ଼ି ଯିବା। ମାମୁଁ ଢୁଲିଆ ଗୋ। ମୋର୍ ନାଁ ଗାଁ ଶୁନଲ କାଏଁ? ଶୁନ୍ ନେ ରେ। ଏ ଦେଖ, ଅସୁର ଜାତକୁ ଦେଖ। ଏ ତ ଖାଇବା ଲାଗି ମରି ଯାଉଛି ଖାଲି। ଯେ ମତେ ଘାଏ ନେଇ ଛାଡ଼ କାଁ? ନେଇ ଛାଡ଼ବାଟା ନେଇ ଛାଡ଼ମି ରେ ମା। ହଁ। ଟିକେ ଚଟନି ଟିକେ ଦେ ତ କାଁ ବୋଲୁଛେ। ସତେ କାଁ? ଏ ମାମୁଁ ଢୁଲିଆ, ଏ ଅନ୍ଧାର ରାତି ଦେଖୁ ଦେ ଦେ। ରେ ମା ଢୁଲୁକେ।